ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ପିନି, ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ ଏଇଟା ଦିନ ହଉଛେ ମଙ୍ଗଳବାର, ଆର୍ ଲେକିନ୍ ମୁଇଁ ଭଏସ୍ ଓଭର୍ ଦଉଛେଁ ନା, ଏଇଟା ବୁଧବାର ଦିନର, ହେଲେ ଏଇଟା ମଙ୍ଗଳବାର ଦିନର ଭିଡ଼ିଓ ଏ। ତ ସକାଲୁ ସକାଲୁ ଏଇଟା ଦେଖୁନ୍, ଆମର୍ ଘରକେ ଜଣେ ମିଟୁଟେ ନେଇକି ଆଇଛନ୍। ତ ସେଟାକେ ଆନାଟା ଭେଣ୍ଡି, ମିର୍ଚା, କୁନ୍ଦ୍ରୁ କାଣା କାଣା ଖାବାର୍କେ ଦଉଥିଲା ଯେ ସେ ନାଇଁ ଖାଉଥାଇ। ତ ଦେଖୁନ୍, ତାପରେ ନା ଏଇଟା ହେଇଯାଇଥିଲା ନ ଉପର ବେଲି, ଆଉ ମଙ୍ଗଳବାର କରୁଛେଁ ମୁଇଁ, ମା ମଙ୍ଗଳାରଟା ପହଲା ଏଇଥର କରମି। ତ ମୁଇଁ ଘରେ ନାଇନ କେହି, ତ ମୁଇଁ କରୁଛେଁ ସେଇଟା। ତ ଏଇଟା ମୁଇଁ 4 ବାଜି ଯାଇଥିଲା ନ, 4:30 ଆଡ଼େ, ପିଠା ବନେଇ ନଉଛେଁ ଆଗ। ତାପରେ ଟିଖ୍ରି ଲିଆ ବହୁତ କିଛି କରବାର୍ ଅଛେ, ତ କାମ୍ ଅସରାମି ବୋଲି ଏକଲା ନିଜେ କେନ୍ତା କରମି ବୋଲି କରିଦଉଛେଁ। ତ ଦେଖୁନ୍, ଏଇଟା ମୋର୍ ପିଠାଟା ଛାନୁଛେଁ। ତ ମଙ୍ଗଳାର, ମୁଇଁ ମଙ୍ଗଳା ଯେନ୍ତି ପୂଜା କଲି ନା, ସବୁ ଭିଡ଼ିଓ ବନେଇଥିଲି, ହେଲେ ନା ସେଇଟା ଆନା କାର୍ଟୁନ୍ ଦେଖିଛେ ଆଉ କେତେବେଲେ ଡିଲିଟ୍ କରିଦେଇଛେ, ମୁଇଁ ନାଇଁ ଜାନିପାରି। ନହେଲେ ସେ ସବୁ ଦେମି ବୋଲିକିରି ମୁଇଁ ପୁରା ଡିଟେଲ୍ସ ବନେଇଥିଲି ଭିଡ଼ିଓ। ଆଉ କିଛି ନାଇଁ ବନେଇ ନାଇଁ ଦେଇପାରେନ, କାଏଁ ଯେ ବେଲେ ଆନା ସବୁ ଡିଲିଟ୍ ହେଇଯାଇଛେ, କେନ୍ତା କରି ସେ କରିଛେ ମୁଇଁ ବି ନାଇଁ ଜାନି। ଯେତେବେଲେ ଦେଖିଛେଁ ଏଡିଟିଂ କଲା ବେଲେ ଜାନିଛେଁ ଯେ ନାଇନ ବୋଲି। ଇଟା ନା ମୋର୍ ଶ୍ୱଶୁରର୍ ସାଙ୍ଗେ କଥା ହେଇ ହେଇ ମୁଇଁ ଛାନୁଛେଁ, ମତେ କାଣା ଗୁଟେ ପଚରଉଥିଲେ, ମୋର୍ ମନେ ନାଇନ। ତ ଯେନ୍ ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ତାଲ୍, ହଁ, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ଆଉ ପାଖେ ଥିବା ବେଲ୍ ଆଇକନ୍କେ ବି ପ୍ରେସ୍ କରବେ, ଯେନ୍ଥିରେ କି ମୋର୍ ସବୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ସେଥିରେ ନା ଅଲ୍କେ ସିଲେକ୍ଟ କରବେ। ତାପରେ ଦେଖୁନ୍ ପିଠାଟା କେନ୍ତା ଫୁଲୁଛେ ଯେ। ଆଉ ଏଇଟା ବନେଇଛେଁ ସୁଜି ପିଠା, ସୁଜି କାକରା ତାମାନେ କହେସନ୍ ନା, ହଁ, ସେଇଟା। ଆଉ ଚାଲୁନ୍ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଦେଖୁନ୍, ଗାଁରେ ଦୁର୍ଗା ପୂଜା ହଉଛେ, ମୁଇଁ ସେଇଟା ବି ଟିକେ ଦେଖେଇଛେଁ, ଭିଡ଼ିଓଟେ ବନେଇଥିଲି ଛୋଟ୍ଟେ, ତ ସେଇଟା ବି ଦେଇଛେଁ, ଦେଖୁନ୍। ଇଟା ବସେଇଛେଁ ଚନା ଆଲୁ ଆଉ ପୁରୀ ଛାନିଦେମି। ତାପରେ ମଙ୍ଗଳାର ଲାଗି ଏଇଟା ପିଠା କରିଦେଲି ନ, ତାପରେ ଲିଆ ପାଗିଦେମି ଆଉ ପୁରୀଟା ଛାନମି, ଏତେ ବେଲୁ ନା ଛାନେ। ତ 4 ବାଜିଛେ, ତ ଏଇଟା ମୁଇଁ କରିଦେଲି ନ। ତ ପୁରୀ ଏତେ ବେଲୁ ନା ଛାନେ, ପରେ ଛାନମି। ଚିଟକିକେ ଥୁଇ ନେଇଛେଁ, ତାପରେ ମୁଗ୍ ଟିଖ୍ରି, ଖିରି ଯାହା ବି କରବାର ଅଛି ସବୁ କରିଦେସି ଆଗୁ। ଏବେ ବନାମା ଟିଖ୍ରି। ତ ଦେଖୁନ୍, ମୁଇଁ ନା ଏଇଟା ମୁଗ୍ ବାଟିକି, ଖାଲି ଚିନି ଦେଇ ଦେଇଛେଁ। ମୁଇଁ ଟିଖ୍ରିଟା ଫାର୍ଷ୍ଟ ଟାଇମ୍ କରୁଛେଁ, କେବେ ନାଇଁ ବନେଇଥିଲି। ତ ଏଇଟା ଏତ୍କି ହିଁ କରିଛେଁ, କେତେ କରସନ୍ କାଣା ମୁଇଁ ନାଇଁ ଜାନି, ଆଜି ବନାଲେ ଯାଇ ଜଣା ପଡ଼ବା କେନ୍ତା ହେବା କାଣା ଯେ। ତ ଏଇଟା ମୁଇଁ ଟିଖ୍ରିଟା ଘାଣ୍ଟସି ଆଗ। ତାରପରେ ନା ସିଆଡ଼େ ମୁଇଁ ଖିରି ବସାମି, ତ ଛୋଟ ଜାଗା ହିଁ ମୋର୍ ସବୁଥିରେ ମୁଇଁ ଲଟକା ଏଇଟା ସେଟା କରିଦେଇଛେଁ, ତ ହେଥିରେ ହିଁ କରିନେମି, କମ୍ କରମି ଟିକେ ବାଗିର୍, ହେଥିରେ କରିଦେମି। ହାଏ, I am ready. ଯାଉଛେଁ ଯିମି ତଲକେ। ମୁଇଁ ଖାଲି ଗାଧି ଗୁଧା କରି ଆସିଲିନ, ରାନ୍ଧି ଟିକେ ହେମି, ତାପରେ ପୂଜା କରମି। ପୂଜା ତ ନାଇଁ ଜାନି, ଜଣକେ ସେ ଇନୁ ଅଛନ୍ ପାଖେ ମାମା, ତାକୁ ବତେଇ କରମି କେନ୍ତା କାଣା କରମି। ମୁଇଁ ନାଇଁ କରବାର୍ ତାଲ୍, ଫାର୍ଷ୍ଟ ଟାଇମ୍ କରମି, ତ ଭୁଲ୍ ହେଇଯିବା ବୋଲି ବତେଇ କରମି ଆଉ ପୂଜା କରମି। ତ ଚାଲୁନ୍ ଯିମା ତଲକେ। ଦେଖୁନ୍ ନା, ଏଇଟା ନା ମୁଇଁ ଛାନୁଛେଁ ପୁରୀ। ଏଇଟା ମୁଇଁ ମୋର୍ ମଙ୍ଗଲାର କାମ୍, ତାପରେ ଦୁର୍ଗା ପୂଜା ଫେର୍ ଦେଖି ଯାଇଥିଲି ସାରିକି, ତାରପରେ ଏଇଟା ମୁଇଁ ଛାନୁଛେଁ ପୁରୀ। ଆଉ ଏଇଟା ଟାଇମ୍ ହେଇଯାଇଥିଲା ରାତିର୍ 9, ଆଉ ଖାଇବାର୍କେ ବି ଦେଇ ଦେଇଥିଲି ନ। ଏଇଟା ଆଉ 8-9 ପଟ ଭଳିଆ ହେନ୍ତା ଥିଲା, ତ ଫେର୍ ଛାନି ଦେସି କହିକିନା ଛାନି ଦଉଛେଁ। ତ ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା, ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ନା, ପ୍ଲିଜ୍ ଲାଇକ୍ଟେ କରବେ। ଲାଇକ୍ କରବାର୍କେ ଆପଣମାନେ ଭୁଲି ଯାଉଛନ୍। ତ ଏଇଟା ମୁଇଁ କହୁଥିଲି ଗରମା ଗରମ ପୁରୀ ବୋଲି। ତ ଆଜିର ବ୍ଲଗ୍ଟା ନା ବେଶୀ ଲମ୍ବା ନା କରେ, ଇନୁ ହିଁ ରଖ୍ମି। ଆଉ ଗୁଟେ ନୂଆ ବ୍ଲଗ୍ ନେଇକି ଆସ୍ମି। ତ ସେତେବେଲେ ତକ୍ ବାଏ ବାଏ, ଟେକ୍ କେୟାର।